ଆଜ୍ଞା ମାନେ, ଆପଣମାନଙ୍କର ଦିଲ୍ ଖୁସ୍ କରବାରଟା ମୋର୍ କରମ୍, ଭିଡିଓ ଭଲ୍ ଲାଗଲେ ଲାଇକ୍ କରବାରଟା ଆପଣମାନଙ୍କର ଧରମ୍। କାଏଁ ଯେ ବଏଲେ ଆଜିର୍ ବିଷୟବସ୍ତୁ ହେଲା ଗରମ। ବୁଆ ଗୋ, ଇ ଗରମ, ଇ ରୁଦରୁଦିର୍ ମାଡ଼କେ ଖୁଲି ଦେଇଛେଁ ସାର୍ଟ, ନେଇ ଦେଖବାର୍ ଲାଜ୍ ସରମ୍। ବୁଆ ଗୋ, ଇ ଗରମ। ଖରା ଆଗର୍ ଅପେକ୍ଷା ଟିକେ ଖାଲି ବଢ଼ିଛେ, ହେଲେ ଏବର୍ ଖରାକେ ସମାଲି ନି ହେବାର୍ ବଲି କଥା ପଡ଼ିଛେ। ଆଘୋ ଥିଲା ଛାଏନ୍ ଘର୍ ମାଏଟ୍ କାଥି, ଗଦୁଥିଲା ସିନା ସମାଲି ହଉଥିଲା ତାର୍ ତାତି। ଏବେ ତ ସ୍ଲାବ୍ ଘର୍ କଂକ୍ରିଟ୍ ରୋଡ୍, ଚପଲ ମାରଲେ ବି ଶଲା ତପୁଛେ ଗୋଡ଼୍। ଆଘୋ ଗହଦୁଥିଲେ ଧୁକନା ଖୁଜା, ଏବେ ତ ପାଇଲୁ କୁଲର୍ ପଙ୍ଖାର୍ ମଜା। ଲାଇନ୍ ଗଲେ କେନ୍ତା କରି ନି ହେବୁ ପାଗଲ ବଝା। ଲାଇନ୍ ଗଲେ କଲ ବଲ ପଲେଇ ଯିବୁ ବରଗତ୍ ତଲ, ବରଗତ୍ ତଲ ନେଇ ଗଲେ ଯିବୁ ଆମ୍ ଗଛ୍ ତଲ ଭଟା ଭଟା। ସବୁ ତ ହେଲା ଘାଟା, ଯେନ୍ ଦିନୁ ଆଏଲା ଇ ଶଲା କମ୍ପାନୀ ଟାଟା। ଅସଲ ମଇଦାନେ ଯଉଛେ ଲାଇନ୍, ଖରାପ୍ ହେବା କି ନି ମାଇନ୍। କେବେ କେବେ ରାତି ଯଉଛେ ଲାଇନ୍, ଘୁଟ୍ କରିଛେ ପବନ, ଇଆଡ଼େ ଦହଲ ବିକଲ ଜୀବନ। ଘରୁ ବାହାର କରସି ଖଟ୍ କେଡ଼େ ତିଆରେ, ଶୁଇମି ବଲିଗା ଛନି ଦୁଆରେ। ଉଣ୍ଡିଛେ ସୁନା ଝୁମରା ନେଇ, ମୁଡ଼େ ଚଘୁଛେ ପିତ, ଶୁନିକରି ମଶାର ଗୁଣୁ ଗୁଣୁ ବଅରା ଗୀତ। ଏତେ ଗୁଲଗୁଲାକେ ବି ଆମେ ସହି ପାରୁଛୁଁ, ଆମର୍ ବଡ଼ ଅଛେ ବୋଲି ଦିଲ୍, ମାସ୍କେ ମାସ୍ ଆଇଲେ ବି ସୁଝି ଚାଲିଛୁଁ ଏଡ଼କି ଲମ୍ବାର ବିଲ୍। ମୁଇଁ ଯେନ୍ଟା ଆଏଜ୍ କହୁଛେଁ, ସେଟା ନେଇ ବଲବ ବେକାର କଥା। ଘରୁ ବାହାରଲେ ବି ଧର ଛତା, ତାର୍ ସାଙ୍ଗେ ଧର ପାଏନ୍ ବୋତଲ, କାମ୍ ଯିବ ବଏଲେ ବେଲ୍ ହେଲେ ଶୀତଲ, ତାର୍ ସାଙ୍ଗେ ପିନ୍ଧବ ଚଷମା, ହିରୋ ବାଗୁ ଟିକେ ଦିସ୍ମା। କାଣାକେ ହେଲେ ହେବୁ ହିରୋ, ଚାଷ୍ ତ ପୁରା ଜିରୋ। କାଏଁ ଦଶା ଦେଲୁ ରେ ଖରା, ଘରୁ ବାହାରଲେ ଝଉ ପବନ ହେନୁ ନେ ଝଜ୍ ମରା। କେତେ କହେମି ରେ ତୋର୍ ଗୁନ, ମେ ସରି ପରେ ହେଲା ଜୁନ, ଆମ୍କେ କହୁଛୁ ଇଟା ଖର୍ଲି ବୁନ। କେତେ ଦିନୁ ସରବାର୍ କଥା ଖର୍ଲି, ଏତେ ଦିନ୍କେ ଧାନ୍ ଯିବାର୍ କଥା ବର୍ଲି, ପାଏନ୍ ଆନବାର୍ ଜାଗା ନେ ଖରା ହଉଛେ ବୋଲି, ହଉଛୁଁ ହର୍ଲି ତର୍ଲି, ହଉଛୁଁ ହର୍ଲି ତର୍ଲି। ହର୍ଲି ତର୍ଲି ବେଶୀ ହେଲେ ବେଲ୍ବୁଡ଼େ ପାରେ ଗାଧ। ଆର୍ ଇ ମଧ୍ୟାହ୍ନେ ଭିଡିଓ ଦେଖିଥିବାରୁ ଆପଣମାନକେ ଧନ୍ୟବାଦ, ଆପଣମାନକେ ଧନ୍ୟବାଦ।